ଆଜି ଆମେ ଆନିଛୁଁ 4 କେଜି ଗୋଡ଼ମୁଣତି ପୁଟା, ଯେନେ କି ଆଠ୍ ପଟ୍ କୁକୁଡ଼ା ଅଛେ। ଆଠ୍ ପଟ୍ କୁକୁଡ଼ାଟା ହେଲା ଆଠଟା ମୁଡ଼ି, 16ଟା ଗୋଡ଼, ଆଉ ବାକି ରହେଲା ଚମଡ଼ା ଅତି ପୁଟା, ହେଇକରି ଟୋଟାଲ୍ 4 କେଜି। ତ ଚାଲ, ଏଟାକେ କେନ୍ତା କରି ବନାମୁ ଆର୍ କାଣା କେନ୍ତା ତାର୍ ପ୍ରୋସେସ୍ ରହେବା ଆମର୍ ଦେଶୀ ଢାଞ୍ଚାନେ, ତ ସବୁ କିଛି ଦେଖମା। ବହୁତ ଭିଡ଼ିଓ ଇଣ୍ଟରେଷ୍ଟିଂ ହେବା ମସ୍ତ। ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କର୍ମା ନୂଆ ଥିଲେ, ଭିଡ଼ିଓକେ ଲାଷ୍ଟ ତକ୍ ଦେଖମା। ତ ଚାଲ, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍କେ, ଓକେ। ଟିକେ ସରତି ତକ୍ ଦେଖମା ବୋଲେ ଫାର୍ଷ୍ଟ ତମକେ ଦେମି, ତାପରେ ମୁଇଁ ଖାଇବି, ହାଁ? ମୋର୍ ପରିବାର ପରି ଖାଏ ତମେ। ତ ଦେଖ, କି ବେଲେ ଲାଗି ଗନୁ, 3 ବାଜିଗଲା, 3:30, 3:18 ହେଇଗଲା ନା ହେଲା। ଏବେ କେତେ ଦୂର କରିଛୁ ଦେଖ, ହେ ଦେଖ। ଇଟା ସବୁ କୁକୁଡ଼ାର ଗୋଡ଼ ମୁଡ଼ ହେଲା। ଏଟାକେ ପୁଡ଼େ ପୁଡ଼ା କରି କ୍ଲିୟର କରା ହେଇଛେ। ଇଟା ହେଲା ତାର ଅତି, ଆଉ ହେଟା ତାର କେଚରା। ସନ୍ଧ୍ୟାରେ ଭୁଜି ହେବା, ସନ୍ଧ୍ୟାରେ। ଏ ଚୁଇଲ୍ ନେ ପୁଡ଼ା ଚାଲିଛେ, ଆମ କକା ପୁଡ଼ଉଛେ। ଆର୍ ଆମର କଳାକାର ଟିକେ ଘିଚା ପୁତକା ଚାଲିଛେ, ଆର୍ ଆମ ବୁଆ ଯାଇଛେ ଆଡ଼କେ ଧୁଇ। ତ ଇଟା ଲଗଭଗ 4 କିଲୋର ଅଛେ, 4 କିଲୋ ମେଟେରିଆଲ। ସନ୍ଧ୍ୟାରେ ଭୁଜି ଅଛେ। ସନ୍ଧ୍ୟାନେ ଭୁଜି ହେବା, ମୌସମ କାଜେ ଆର୍ ଭୁଜି ପୁରା ବତର ହେଇଯାଇଛେ। ତ 4 କିଲୋରଟା ଗୋଡ଼ ମୁଡ଼ ଯେତ୍କି ସବୁ 4 କିଲୋର ମେଟେରିଆଲ ଆଜି ବନବା ହେଲା। ତ ଏଟାକେ ଏବେ କଟିଂ ଛଟିଂ କରବାର ଅଛେ, ତା ଟିକେ କଟା ବଛା କରସୁଁ, କଟା ବଛା କରସି ହେଲା, ମୁଇଁ କାଟବି। ହା ଦେ ହତିଆର ଦେଖ, ଏ ହତିଆର ନେ ମୁଇଁ କାଟବି, ତାପରେ ଦେଖାମି। ଠିକ୍ ଅଛେ। ତ 4 କେଜି ଗୋଡ଼ ମୁଡ଼ିଟା ଯେନ୍ଟା ଦିଶୁଛେ ବଡ଼ କଡ଼େଇଥି ହେଲା, 4 କେଜି ଅଛେ। ତ ଇନେ ଟିକେ କେନ୍ତା ମେଥଡ଼ ନେ ବନା ଯିବା ଦେଖ, ଆମର ଦେଶିଆ ଢାଞ୍ଚା ହେଲା। ପଡ଼ବା ନୁନ୍, ଇଟା ହେଇଛେ ନା ଗା ନୁନ୍ ଢାକନ ଗୁଟେ। ଏଟା ନୁନ୍ ପକା ହେବା। ଥଉନ ରେ, ଥଉନ ରେ, ଥଉନ, ଥଉନ, ପଛେ ଦେଖି କରି। ହାତ ଘାଟ। ଇଟା ସବୁ ନୁନ୍ ମିଶା ହେଲା, ହେଲା। ଆର୍ ଇଟା ତାର୍ ମେଟେରିଆଲ ଅଛେ ଯେ ଇଟା ଏଛେନ୍ ନାଇଁ ଦିଆ ହୁଏ ତା। ତାର୍ ଠିକ୍ ଟାଇମ୍ ନେ ଦିଆଯିବା ମେଟେରିଆଲକେ। ଆଉ କେନ୍ତା ମସ୍ତ ବନବା ଦେଖବ ହେଲା। ଲୋକ୍ ଅଛୁଁ ଆମର୍ ଘରେ କମ୍ ସେ କମ୍ ତାକର୍ ତିନ୍, ଆଉ ଆମର୍ ପାଞ୍ଚ, ଆଠ ଲୋକ୍ ଅଛୁଁ। ଆଠ ଲୋକ୍କେ 4 କେଜି, ମାନେ ଜଣ ପିଛା ଅଧା କେଜି ଲେଖା ପଡୁଛେ। ଖାଇ ପାରମୁ କି ନାଇଁ ଯେ। ତ ଏନେ ବସେଇ ଦିଆଯାଇଛେ, ଦେଖମା କିଛି ଟାଇମ୍ ପରେ ଆଗକେ ହେଲା। ଟିକେ ଘାଟା ଚଟକା କର୍ମା, ପାଣି ସବୁ ଶୁଖିଯିବା। ପାଣି ଶୁଖଲା ପରେ ତାର୍ ମେଟେରିଆଲ ଦେବା ହେଲା। ଦେଖ ଟିକେ ବନା କରି ଦେଖ। ୱାଓ, ଖାଇଲେ ଏନ୍ତା ଲାଗ୍ବା ଯେ ପିଇବା ଲୋକ୍ କହେଲେ ଟିକେ ଟିକେ ଦି ଦି ପାଉଛି ଯେ ବୋଲେ ଚାକନା ସର୍ଦ କରିଯିବା ଥଦନା। ଦେଖମା, ଏଟା କିଛି ଟାଇମ୍ ଗଲା, 5-7 ମିନିଟ୍। ଓ ହୋ ହୋ ହୋ। ହାତ ନାଇଁ ପୁଡ଼ନେ। ଦେଖ, ଛୁଚା ତେଲ୍ ନାଇଁ, ଆମେ ତେଲ୍ ତୁଲା କିଛି ନାଇଁ ଲଗାବାର୍ ଏଟା ହେଲା। ଚଉଲ୍ ଆର୍ ପାଏନ୍ କରିଦିଅ, ତାପରେ ଆମେ ବସେଇ ଦେବା। ପାଏନ୍ କାଁ କରବୁ? ଗୁଟେ ନେ ତ ବସେଇ ଦେବୁ ନା, ହେନେ ବଡ଼ ଗଞ୍ଜେ। ପାଏନ୍ ଅଲଗ୍ ସେ ବସେଇ ଦେବୁ ତାକର୍ ଲାଗି। ଏଟା ସବୁ ତେଲ୍ ନା ହେଲା, ଆମେ କିଛି ନାଇଁ ଦେବାର୍ ତେଲ୍ ତୁଲା। ଖାଲି ଇ ମାଡ଼ୁ ଯାହା ନୁନ୍ ଟିକେ ଦେଇକରି ଘାଣ୍ଟା ହଉଛେ ହେଲା। ଏ ଦେ ଏନେ ମସଲା ଅଛେ, ଗ୍ରାଇଣ୍ଡିଙ୍ଗ କଲାଟା, ନାଇଁ ଲଗାବା କିଛି। ଫିର୍ ଥରେ ଢାକି ଦେମା। 4 କିଲୋ ଖାଇବାର୍ ଅଛେ ଯେ ସବକର୍ ଫାଷ୍ଟ ତମକେ ଦେମି, ତମକେ ଗୁଟେ ଛାଡ଼ି କର ଖାଇମି କାଁ, ତମକେ ଆଗ ଦେମି ହେଲା। ଟିକେ ଖାଲି ରୁହ, ଟିକେ ସରତି ତକ୍ ଦେଖମା ବୋଲେ ଫାଷ୍ଟ ତମକେ ଦେମି, ତାପରେ ମୁଇଁ ଖାଇବି, ହାଁ? ମୋର୍ ପରିବାର ପରି କାଏଁ ତମେ? ହେଥିର୍ ଲାଗି ନାଇଁ ଖାଏଁ ଏକଲା ଲୋକ୍। ଛନ୍ନେ ରହ ଖାଲି। ଚାଲ, ଆର୍ 5-7 ମିନିଟ୍ ହେଇଗଲା। ଆୟୋ, ବାଗୋ। ଆର୍ 5-7 ମିନିଟ୍ ପରେ ତାର୍ ହାଲତ ଏନ୍ତା ହେଇଛେ। ଦେଖ, କଡ଼େଇ ଗୁଟେ ବି ହେଇଛେ ନା ଗା, ବୁଆ କେନେ ରଖିଥିଲେ ଆମ୍ମା ବୁଆ ଯେ। ଇଟା ଖୋର୍ଦ୍ଧା ନେ କାମ୍ କଲା ବେଲର୍ଟା ଏଇ କରେଇ। ଏନେ ଗୁଟେ ଲୋକ୍ ମାନେ ଥିଲେ ବେଶୀ କରି, ସେନେ ଇଲ୍ କଡ଼େଇ ନେ ରାନ୍ଧିଥିଲେ। କଡ଼େଇ ନେ ଯେନ୍ତା ଯେଟା ଦୁଇ ଅଡ଼ା ଚଉଲ୍ ଆରାମ ସେ ଭାତ ଫୁଟବା। ଢାକନ୍ ଢାକିଦେଲି। ଟାଇମ୍ ଖେଟି ଆସ୍ଲାନ ଏବେ, ଆର୍ ଟିକେ ଗଲା ପରେ ସାଙ୍ଗେ ସାଙ୍ଗେ ମସଲା ଲଗେଇଦେମା। ତାପରେ ପୁରା ଏନ୍ତା ଧରିକରି ଖାଏବ ତ। ଲାଗବା କେନ୍ତା ଦେଖ। ଟମଟା ସିଝି ଗଲା ପୁରା, ହାଦେ ଦେଖ। ହଁ। ଥେବର ଥା, ଦେଖବୁ କକା। ଏ ପୁରା ତ କେନ୍ତା ହେଇଗଲା ବୋ, ଜବର ସିଝିଲା ଆର୍ ହଁ, ଏକ ନମ୍ବର। ତଲେ ତାର ତେଲ ଦେଖ, ତଲେ। ହେଟା ତ ହେବା କହିଲି ଆମେ ତାକେ ଯେ। ଏଟା ପଡ଼ଲା ମେଟେରିଆଲ ହେଲା। ବେଶ, ବେଶ, ପକାଅ। ମସଲା ପଡ଼ବା। ଆମର କଲାକାର ପକଉଛେ। ଆମ କକାର ଦେଖା ରେଖାନେ। ମସଲା ବି ହେ ବେସର ଉପରେ ଦି ଦେନା। ବେସର ଉପରେ ସେ ବୋଲଛେ, ଆମେ ଇ ଉପରେ ହେ ବେସର ଦି ଦେନା ଆଜି। କେତେ ପକଉଛୁ? ସବୁ ପକଉଛୁ? ନାଇଁ ରେ, ତୋର ହିସାବେ ତୁଇ ମେର୍ଚା ଆର୍ ଦେବୁ ବୋଲେ ସିନା ହେବା ଆର୍। ବେଶୀ ଦେବୁ ବୋଲେ ଥଉ ନା, ଥଉ ନା, ଥଉ ନା ରେ, ଥଉ ନା ରେ। ତୁଇ ତ ଏଟା ସେ ତାର ମୁଡ଼ ଗୋଡ଼ କା ମୁଡ଼ ଗୋଡ଼ ହିସାବେ ବନବୁ ବୋଲେ ଭଲ୍। ଥଉ, ହେଟା ପାଟି ଦେଇଥାନ୍ତା କରି। ଟେଷ୍ଟ ଠିକ୍ ନାଇଁ ଆସେ। ସିଝୁ, ଏଟା ଟିକେ। ବାକି ନୁନ୍ କମ୍ ଆକା ହେବା ହେ। ନୁନ୍, ହଁ, କମ୍, ନୁନ୍ କମ୍ ହେବା, ଦେଖ ରନି। ନୁନ୍ କମ୍ ହେବା। ନୁନ୍ କମ୍ ହେବା, ଜବର କମ୍ ହେବା, ହେଲା। ଚାଖି ଦେଖବ, ତାପରେ ପକାବ ନା। ନା, ନୁନ୍ ଜବର କମ୍ ହେବା। ହେଟା ଆମର ହାତଟା, ନୁନ୍। ଏଟା ଥଉ ତାପରେ। ଅଧିକା ହେଲା ବୋଲେ ଦିନେ ବନେ। କମ୍ ହେଲା ବୋଲେ, ପୁରା କମ୍ ହେଲା ବୋଲେ ଗରମ କରି ବନବା। This is ଆମର ଭଜା ଦେଖ, ଭାଜଲାଟା। ଆଦି କଲାକାରଟା। ହଁ ବାବା। ମୁଇଁ କେନ ବସବି? ଆର୍ ଆମ୍ମା ନାଇଁ ଖାଏ ବୋଲଛେ ଯେ, ସେନର୍ ଭାତ କେନ୍ ନେବା? ଭାତ ଦେ ଆଜି ଆମର ଭଜା ଦେଖ ରେଡି ହେଇଯାଇଛେ। ତ ଇଟାକେ ଖାଏମା। ଏନ୍ତା ହିସାବେ ଖାଏମା ଯେ। ଆ ଦେଖ, ଦେଖ। ୱାଓ। ଦେ, ଖଣା ପୁରା ଦେ। ବଢ଼ିଆ ଲାଗୁଛେ। ଆମେ ଜଲଦି ଜଲଦି ଖାଇସୁଁ। କେନ୍ତା ଲାଗଲା ଯେ କହ କମେଣ୍ଟ ନ। ରାନ୍ଧି ଜାନନୁ କି ନାଇଁ ଯେ କହବା, ହାଁ? Bye bye.